Hey guys, welcome back to my channel. ଆଜି ନୁ ମୁଇଁ ଗୁଟେ ଜିନିଷଟେ ତମକୁ ଦେଖେଇ ଦଉଛେଁ। ଆସ, ହେଟା ତ ଉପରେ ଅଛେ, ଆଉ ଏଟା ତ ମୁଇଁ ବାରିଆଡ଼େ ଅଛେଁ। ତ ଆସ, ତମକୁ ଉପରକେ ଯାଇକରି ଦେଖେଇ ଦଉଛେଁ। ଫାଇନାଲି ଉପରକେ ପଲେଇ ଆଇଲି ନ, ଯେନ୍ଟା ତମକୁ ଦେଖାମି କହୁଥିଲି, ଆସ ତମକୁ ଦେଖଉଛେଁ। ଅର୍ ଇଟା ଦେଖ, ଇତାର ଭିତରେ ଅଛେ, ତମକୁ ଫାଡ଼ି କରି ଦେଖଉଛେଁ। ଆଉ ଏଟା ଦେଖ, ଇଟା ତ ମୁଇଁ ଆଘନ୍ ଫାଡ଼ିଥିଲି। ଆଉ ଏଇଟା ମୋର୍ ଛୁଆ ବେଲର୍ ଖେଲବାର୍ ସବୁ ଜିନିଷ୍ ଦେଖି ପାରୁଥିବେ। ଦେଖ, ଏଇଟା ଇତାର ଭିତରେ ଅଛେ, ଏଇଟା ମୁଇଁ ଯେନ୍ ସବୁବେଳେ ଛୁଆ ବେଲେ ଏଇଟା ଖେଲୁଥିଲି। ଦେଖ, ପୁରା ବହୁତଟେ ଏଇଟା ପଇସା ଅଛେ, ପୁରା ବହୁତଟେ ପଇସା। ଆଉ ଏଇଟା ଦେଖ ଗାଡ଼ି, ମୁଇଁ ଏଇନା ଛୁଆ ବେଲେ ଖେଲୁଥିଲି। ଏଇଟା ତ ମୁଇଁ ଗୁଟେ ବକ୍ସା ତିନ୍ ଭରି ଦେଇଥିଲି, ବକ୍ସା ଏଇଟା ଦେଖ। ଛୁଆ ଥିଲା ବେଲେ ଖେଲଣା ମାନେ ପୁରା ବହୁତଟେ ପୁରା ଖେଲୁଥିଲି। ଅରୁ ବି ଥିଲା, ଆର୍ ସବୁ ତ ମୁଇଁ ବଡ଼୍ ହେଇଗଲି ନ, ଏଟା ସବୁ ଫିକି ଦେଲି ନ। ଆର୍ ଇଟା ଖାଲି ଏତ୍କି ଖାଲି ମୁଇଁ ଇଟା ଗୁଟେ ବେଲେ ଇଟା ବାକସ୍ ଥି ଖାଲି ଇଟା ଗୁଟେ ଭରିକି ରଖିଥିଲି। ଆଉ ଏଟା ଏଜ୍ ମିଲଲା କେନ୍ ରଖିଥିଲି ମୁଇଁ ଶୁନି କରିଥିଲି, ଖାଲି ଏଜ୍ ଭିତରେ କାଣା ଅଛି, ଆସ ତ ମୁଁ ଗୁଟେ ଗୁଟେ କରି ଦେଖଉଛେଁ। ତ ମୁଇଁ ଫାଇନାଲି ସବୁ ବାହାରକେ ଆନି ବିଲ୍ ସାରିଲି ନ। ଆଉ ଇଟା ଦେଖ ଗୁଟେ ଗୁଟେ କରି। ଆଉ ଇଟା କାଣା ଇଏ ବିଲ୍ କିଏ ଆନେ, ଇଟା ଦେଖ ଗୁଟେ ଗାଡ଼ି ଏ, ଇଟା ଟ୍ରେନ୍‌ର ମୁଡ୍, ଇଟା ବିଲ୍ ଟ୍ରେନ୍‌ର ମୁଡ୍। ଆଉ ଇଟା ଦେଖ ସେ ରେସିଂ କାର୍, ଆଉ ଇଟା କିଏ ଆନେ, କାଣା ଇଟା ଦେଖ ସ୍କୁଟି, ଆଉ ଇଟା ପେଞ୍ଝା, ଆଉ ଇଟା ବିଲ୍ କାଣା, ଇଟା କିଏ ଆନେ, ଏ ସବୁ ତ ନି ଜାନି ନା, ମାନେ ଅଧାରୁ ନା ଅଧା ନି ଜାନି। ଆଉ ଇଟା ଦେଖ, ଇଟା ଭିତରେ ପୁରା କେତେ ପଇସା ଅଛେ ଯେ, ଦେଖ। ତ ମୁଇଁ ତ ତମକୁ ମୋର୍ ଛୁଆ ବେଲର୍ ଖେଲଣା ମାନେ ସବୁ ଦେଖେଇଦେଲି। और ଆଜିର ଭିଡ଼ିଓ ଏତ୍କି ଥିଲା। कल मिलना ଗୋଟେ ନୂଆ ଭିଡ଼ିଓ के साथ, तब तक के लिए।